ଟାଇସନ, ମୋର ଫ୍ରେଣ୍ଡ ବି ୟୁଟ୍ୟୁବ ଚ୍ୟାନେଲର। ଦେଖ। ହ୍ୟାଲୋ ଗାଇସ୍, ନମସ୍କାର, ଜୟ ଜଗନ୍ନାଥ। ତ ଆମେ ଆଜି ଆଇଛୁଁ ଗୁତୁମୁଡ଼ା। ତ ସେନ ଲେଟ୍ କାଣା କାଣା ହେସି ଏନ୍ତା ବେଲେ ଦେବତା ମାନେ ଏନ୍ତା ବୁଲସନ୍ ବୋଲିକିନା, ତ ଆମେ ଆସିଛୁଁ ଫାର୍ଷ୍ଟ ଟାଇମ୍। ତ ଚାଲ ଦେଖମା। ତ ଇମାନେ ଗୁଟେ ପଲେଇ ଆସଲେ ଖଲିଗଡ଼ରୁ, ତ ମୁଇଁ ସେମାନକେ ଫାର୍ଷ୍ଟ ଦେଖିଦେଲି। ତ ତମେ ତାଙ୍କର ଚ୍ୟାନେଲକେ ବି ଲାଇକ୍ କରିଦେବ, ତାଙ୍କର ଚ୍ୟାନେଲ ଟିକେ କହିଦିଅ ତମେ। କଳାହାଣ୍ଡି ଆଶିକ ବୟ, ଆପଣମାନେ ଜାଣିଥିବେ, ସେ ଚ୍ୟାନେଲକେ ଯାଇକରି ସବସ୍କ୍ରାଇବ୍ କରନ୍ତୁ, ଲାଇକ୍ କରନ୍ତୁ, ଆରେ ଆଗେ ଟିକେ ବଢ଼ାଅ ଆରେ ଚ୍ୟାନେଲକେ ଆରେ। ଆଉ ମୁଇଁ ବହୁତ ଦିନ ପରେ ଆଇଛେ, କାଏଁ ଯେ କି ବିଜି ଥିଲି ନା କାଏଁ କାଜେ। ତ ଲଭ୍ you friend. ଆଉ ଆଗେ ଦେଖାମା। ତ ଆମେ ଫାଇନାଲି ପହଞ୍ଚି ଗଲୁ ତ ରଥ ଯାତ୍ରା ପାଖେ। ବହୁତ ଭିଡ଼ ହେ, ଦେଖ, ଇଆଡ଼େ ବି ଦେଖ, ବହୁତ ଅଛନ୍ ଲୋକମାନେ। मैं तेरी नजरें उतारूं तुझे जग से। ନାଇଁ କହନା, ପୁରା ମାସ୍କ ପିନ୍ଧି ପିନ୍ଧି ବୁଲୁଛନ୍। समझ रहे हो? समझ रहे हो आप? समझ रहे हो? ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଗୋଟେ ମିଳିଲା ଲଡୁଗାଁ ପେଟ୍ରୋଲ ପମ୍ପ, ଦେଖୁଥିବ କିଏ କିଏ ବି କର୍ଣ୍ଣଦା। ତ ଆମେ ସମସ୍ତେ ଭେଟଲୁ। ଆଉ ଟୁକିଲ ମାନକେ ଖାଲି ଦେଖବାର ଅଛି, ତମକୁ କିଛି। ମନ କେର ଅଛେ, ମନ କେର ଅଛେ ଯାତ୍ରା ଦେଖାକେ। ଏ ମା, ମନ କେର ଅଛେ, ମନ କେର ଅଛେ ଯାତ୍ରା ଦେଖାକେ। ଆମେ ବ୍ରହ୍ମଚାରୀ। ଆମେ ବ୍ରହ୍ମଚାରୀ। जहाँ लड़की देखी आँख मारी। जहाँ लड़की देखी ଆମେ इधर आँख मारी। ଜାନ ଜିଗର ତୋର ନାମ ଥି କୁର୍ବାନ କରିଦେଲି। लड़की पटी तो हमारी, नहीं तो फिर तो ब्रह्मचारी। बड़ा हरामी हो बेटा। ତ ନାଇଁ କି ଆମେ ରଥ ଦେଖମୁ ବୋଲଥିଲୁ, ମାତ୍ର ଲେଟ୍ ଦେଖୁଛୁ, ଏଟା କାଣା ହଉଛି ଭଗବାନ? ଆମେ ରଥ ଯାତ୍ରା ଦେଖି ଆସିଥିଲୁ ହେଲା, ତ ନାଇଁ କି ଲେଟ୍ ଦେଖବାର ପଡୁଛି ଯେ ରଥ କେତେବେଳେ ଦେଖମୁ? ଲେଟ୍ ଦେଖବ ଭାଇ। ହଁ। ଆଉ ଲେଟ୍ ଆସୁଛି, ଲେଟ୍ ଆସିଲା। ଯେ ଆମେ ରଥ ଦେଖବାର ଅଛି ଯେ ରଥ। ରଥ ଦେଖବ, 2 ମିନିଟ୍ ୱେଟ୍ କର। ଠିକ ଅଛି। ତ ଆମେ ନାକେ ରଥ ଯାତ୍ରା ଦେଖି ଆସିଥିଲୁ ହେଲା। ହଁ। ତ ନାକେ ଲେଟ୍ ଦେଖୁଛୁ, ରଥ ଯାତ୍ରା କି ରଥ କିନ୍ନ ଅଛି ହେଟା କହ। ରଥ ଆଗେ ଅଛେ। ହେ ପାଖେ ଅଛି? ହଇ। ହଁ, ତାହେଲେ ଦା କହିଲା ଯେ ତମେ ଚମକୁଛ, ଚମକୁଛ, ଏତେ କାଇଁ ଚମକୁଛ? ଆଗାଡ଼େ ଅଛି କେଁ, ବାକି ଆମେ ଲେଟ୍ ଦେଖବା। ମାନକେ କେନ୍ତା ଲାଗୁଛେ ତ? ତମର ସାନଟା ନାକେ କାନ୍ଦୁଛନ୍ ବେଶୀ, ଇଆଡ଼େ ଦେଖ। ହ୍ୟାଲୋ, କେନ୍ ତାଙ୍କ ନାଁ? ଦିଆସୁନି, କାଁ କାନ୍ଦୁଛ? ପାପା କିଣି ଦେବା। रब्बा ने तुझको बनाने में। ତ ଆଗେ ଆମେ ଆଉ ଦେଖମା, ରହ ଲାଇନ୍ ନେ। ତ ଆମର ଭାଇ ଗୋଟେ ଦେଖ, ସେମାନେ ଥକି ଗଲେ ନା, ଭ୍ଲଗ ବନାଲେ କେନ୍ତା ଲାଗ୍ସି ତମେ ଜାନିଥିବ, ମକେ ବି ହେନ୍ତା ଲାଗୁଛି ଭାଇ। ବଟ୍ ରୋଡି। ରୋଡି ବସିଗଲା ନା, ତମର କାଣା କହୁଛ? ଦେଖାମୁ ଖୁସି ଅଛି। ଆରେ ରଥ ବି ଥିବା, ଆମେ ତ କହି ନାଇଁ ପାରୁ, ରହୁଛୁ ଆଗେ। मैं तेरे ख्वाब सजाता हूँ अपनी आँख। ଦେଖାବା ଲାଗି ଚାହୁଁଛୁ। ଦେଖ, ଏତେ ଭିଡ଼ ଭିତରୁ ଆମେ ଟିକେ ମୋର ମେକଅପ୍ ଗଲା। सांसों के किनारे बड़े तन। ବାଜା ବାଜୁଛି, ତ ଆମେ ଇଆଡ଼େ ଟିକେ ଦେଖମା। ତ ଚାଲ, ଇଆଡ଼େ ଦେବତା ମାନେ ଥିବେ ପରି ଲାଗୁଛି। ଦା, ଟିକେ କିଛି ଢୁକାବ ଯେ ରଥ ଯାତ୍ରା ଆମେ ଦେଖି ଆସିଛୁ ଗୁତୁମୁଡ଼ା। ହଁ। ତ ନାକେ ରଥ ନି ଦେଖବା ତା ଯେତ୍କି ବେଲେ କାଣା ଟିକେ କିନ୍ନ ଅଛି ରଥ? କହି ନି ପାରେ, ମୁଇଁ ନି ଜାନେ। ତ कौन है ये लोग? कहाँ से आते हैं ये? ଆଜି କି ସେମାନେ ରଥ ବି ନି ଦେଖଲା, ଆମେ ଲେଟ୍ ଦେଖୁଛୁ। ତ ରଥ ଖୋଜି ବୋଲୁଛୁ, ରଥ କାଇଁ ଗଲା? ଆଗେ ଦେଖବା ଲାଗି ଚେଷ୍ଟା କରୁ। तौबा तुम्हारे ये इशारे। ରଥ କାଇଁ ଗଲା ଭଗବାନ? ମିଳିଗଲେ ତ ବିଜମରା ସବୁ ବିଜମରା ପାର୍ଟି ଆସିଛୁ। ଠେଲା ପେଲା, ଠେଲା ପେଲା। ପାଖେ ଅଛି? ରଥ ବ୍ରହ୍ମପୁର। ରଥ କେନ୍ ପାଖେ ଅଛି? ସିଆଡ଼େ ଅଛି। ରଥ କେନ୍ ଆଡ଼େ ଅଛି ଦେଖଲ କି? ରଥ ନାଇଁ ଜାନନ୍ ସେମାନେ ବି। ରଥ କେନ୍ ଅଛି କହି ପାରବ କେଁ? ରଥ କେନ୍ ଆଡ଼େ ଅଛି? ରଥ? ହଏ। ସିଆଡ଼େ ଅଛି। ସରି, ଆମେ କେନ୍ ସେମାନେ ବି ନି ଜାନବାର୍। ରଥ କେନ୍ ଅଛି? ରଥ ହେନ ଅଛି। ରଥ ସିଆଡ଼େ ଅଛି ବୋଲୁଛନ୍, ବାକି ଆମେ ଗଲୁ ନା ନାଇଁ ପାରବାର୍ ରେ। ଏନ୍ତି ଖାଲି ଲେଡିଜ ପାର୍ଟି ମାନେ ଅଛନ୍ ଦେଖ। ଆମେ ଆଇଛୁ ଖାଲି ଚେକ୍ କରବା ଲାଗି। ଭାଇ, କିଏ ନ ତ ମୋର୍ ଫ୍ରେଣ୍ଡ ଗୋଟେ ବି ମିଲିଗଲେ, ପ୍ରକାଶ ଭାଇ। ପ୍ରଶାନ୍ତ ଭାଇ, ସରି, ସରି। आज कुछ ऐसा ऐसा हो गया है। ପ୍ରଶାନ୍ତ ଭାଇ ମିଲିଛନ୍, ସେମାନକେ ବହୁତ ଖୁସି ଲାଗୁଛେ। କେନ୍ତା ଲାଗୁଛେ ତମକେ? ଏକ ନମ୍ବର ଲାଗୁଛେ, ଆର୍ ପବ୍ଲିକ ରିଆକ୍ସନ ତ ପୁରା ଜୋର ଭାଇ। ତ ଆମେ ନାକେ ରଥ ଯାତ୍ରା ଦେଖି ଆସିଥିଲୁ, ବାକି ରଥ ନାଇଁ ଦେଖବାର୍ଟା। 10ଟା ଲୋକ ପଚାରିଲୁ ନା, ବାକି ଲେଟ୍ ମାନେ ମିଶିଛେ। ଆଉ ଗାର୍ଲସ ରିଆକ୍ସନ ତ ଦେଖ ନା, ପୁରା ଜୋର ନା। ଏଇ, ପୁତଲି କେତେ ଟଙ୍କା ନେଲା? କେତେ ଟଙ୍କା ନେଲା? କହି ଦିଅ, ବେଟା। गजब बेइज्जती है। ନାଇଁ କହି ନା, ହେନ୍ତା ହେଲେ ମୁଇଁ ଘିନି ଦେନା ତମକେ। ଦେଖ, ଚେନ୍ନାଇ ଏକ୍ସପ୍ରେସ। ଭାଇ, ଦେଖ, ଏଇଟା ହେଲା ଆମର ୟୁଟ୍ୟୁବ ଚ୍ୟାନେଲ, ତ ମୋର୍ ସୁନୀଲ ଭାଇ ଆଜି, ସୁନୀଲ ଭାଇ ବାଞ୍ଜିବାର, ତ ସେମାନେ ବି ବହୁତ ଦିନ ପରେ ଦେଖା ହେଲେ। ଭିତରେ କେନ୍ତା ଲାଗୁଛି? କିଛି ନାଇଁ ବନି। ତ ଭାଇ ସିଙ୍ଗଲ ଅଛି, ପଟାବାର ଅଛି, ପଟେଇ ଦେବ। चांद सा रोशन चेहरा, जुल्फों का रंग। ବୋଇଲେ କିଲୋ କେତେ ଟଙ୍କା? 10 ଟଙ୍କା। ତ ଖାଲି ଇଟା ଏକା ଦେଖବାକେ ମିଲୁଛେ, ଆର୍ କିଛି ନାଇଁ ନା। ରଥ ନାଇଁ, ଜଗନ୍ନାଥ ନାଇଁ, ବଳଭଦ୍ର ନାଇଁ, ସୁଭଦ୍ରା ନାଇଁ। बस, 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 बस। भोसड़ी के भाई, रुक जा, भाई, रुक जा। ତ ନନୀ ମାନେ, ରଥ କେନ୍ ପାଖେ ଅଛେ? ରଥ କେନ୍ ଅଛେ ନାନୀ? କେନ୍ ପାଖେ ଅଛେ? କେନ୍ ପାଖେ ଅଛେ? ଇଆଡ଼େ ଅଛେ। जोर जोर से बोल के लोगों को स्कीमें बता दे। हम माल पिएंगे, हम माल पिएंगे, हम लड़की पटाएंगे। पिएंगे, गोतमुड़ा भाटी में माल पिएंगे। ଜାନୁ ତମେ ଚମକୁଚ, ଚମକୁଚ, ବର ପରା ଲାଗୁଚ। ତମେ ଚମକୁଚ, ଚମକୁଚ, ଏତେ କାଇଁ ଚମକୁଚ? କୋଉ ବ୍ରାଣ୍ଡର ଲିପଷ୍ଟିକ ଲଗାଉଛ? ନମସ୍କାର ଲଗାଉଛ, ପେନମ ପ୍ଲସ୍ ଲଗାଉଛ, ତାପରେ ଗୋଲ୍ଡ ସାବୁନ ଲଗାଉଛ। देखा आपने लापरवाही का नतीजा है। କେତେ 1-2 ଘଣ୍ଟା ଗଲା କେନା ଆମେ ଭଗବାନ ରଥକେ ଦେଖି ପାରୁଛୁ। ମାଉସୀ ମନ୍ଦିରରୁ ଆମେ ଆସି ପାରଲୁ, ଏତେ 2 ଘଣ୍ଟା ହେଲା ପରେ ଆମେ ମିଲୁଛୁ। ଆଗେ ଆପଣ ମାନକେ ଦେଖଉଛେ ମୁଇଁ ଯାଇକରି। ଜୟ ଜଗନ୍ନାଥ। और अभी तो रुको, क्लाइमैक्स अभी बाकी है। କେନ୍ଟା କିନଲ କୁହ ଆପଣ? କେନ୍ଟା ବି ଘିନି ନି ପାରି ଏତ୍କି ଯୋ। ହ୍ୟାଲୋ ଗାଇସ୍, ଆମେ ଆସିଛୁ କୁମୁଡ଼ା ମୁଡ଼ା, ନାଇଁ, ନାଇଁ, ଗୁତମୁଡ଼ା। ସବୁ ନିଜର ୟୁଟ୍ୟୁବ ଚ୍ୟାନେଲର ଭାଇ ଦେଖ, ଏଟା ଆମର ଭାଉଜକେ କେନ୍ଟା କିନି ନଉଛନ୍ ଦେଖ। ନଉଛନ୍ ଦେଖ। ସବୁ ଦେଖ, ଏ ପାଖେ ସବୁ ପ୍ରୁଫ ଅଛେ। କେତେ ଭଲ ଏ ଭାଇ, ଆମର ଭାଉଜ କେତେ ଲୋକ ପସନ୍ଦ, ତ ଭାଉଜ ଧୋକା ନାଇଁ ଦେବ କେବେ ବି। ଭାଉଜ ନାଇଁ ପଡଲା। 5 ଟଙ୍କା ଠକୁଛନ୍ ଭାଇ, 5 ଟଙ୍କା ପ୍ରାଙ୍କ ମାରି ଦଉଛନ୍। ଦାଦା, ଫୁଟକା କେତେ ଟଙ୍କା ନେଲା ଦୁଇଟାକେ? ଦୁଇଟା 10 ଟଙ୍କା। ତ ଆମର ଭାଉଜକେ ଦେବ କି? ହଏ, ହଏ। ଦୁଇଟା ରଖିଛେ ଭାଉଜ। ହଏ, ହଏ। ଦେଖ, ଭାଉଜ ଦୁଇଟା ରଖିଛନ୍। ଆମର ପାଖେ ଗୋଟେ ବି ନାଇଁ, ଏଇ ସିଙ୍ଗଲ ଏକା ଅଛି। ଆମେ ଏତେ म्यूजिक। Subscribe now and press the bell icon. Never miss an update.